ଧନୁ ଯାତ୍ରାର ଲାଗି ବଜେଟ୍ ବନୁଛେ, କଳା ସଂସ୍କୃତି ଲାଗି ବଜେଟ୍ ବନୁଛେ, କିଛି କଥା ନାଇଁ, କଳା ସଂସ୍କୃତି ଲାଗି ଗୁଟେ ବଜେଟ୍ଟେ ବନୁ। କିନ୍ତୁ ଆଜ୍ଞା, କଳାକାରକେ ବି ଭୋକ୍ ଲାଗ୍ସି, ଦେଶର ଯବାନକେ ବି ଭୋକ୍ ଲାଗ୍ସି, ଦେଶର ଝାଡୁଦାରକେ ବି ଭୋକ୍ ଲାଗ୍ସି, ଦେଶର ରାଜନେତାକେ ବି ଭୋକ୍ ଲାଗ୍ସି, ଭଗବାନକେ ବି ଭୋକ୍ ଲାଗ୍ସି। ତ ଅନ୍ନଦାତା ଯେ, ତାର ଲାଗି ବଜେଟ୍ ବ୍ୟବସ୍ଥା ସାମ୍ବିଧାନିକ ବ୍ୟବସ୍ଥାରେ ହେଇପାରବା କି ନାଇଁ? ଯେନ୍ ଗୁଲାମ ଥିଲା, ରାଜତନ୍ତ୍ର ବ୍ୟବସ୍ଥାରେ ଥିଲା, ଯେ ଗୁଟେ ରଜା ହେବା, ସେ ତାର ଛୁଆ ରଜା ହେବା, ଗୁଟେ ରଜା 100ଟା ରାଣୀ ରଖବା, ଚାହେ ସେ ଯେନ୍ ଧର୍ମର ହେଇଥୁ। ଆପଣ ଯଦି ଗ୍ରାମାଞ୍ଚଳକେ ପଳେଇ ଯିବେ, ଇଟା ଅମକା ଜାତିର ଘାଟ, ସେଟା ଝିମକା ଜାତିର ଘାଟ, ସେଟା ସିମକା ଜାତିର ଘାଟ, ଇଟା ଅମକା ପଡ଼ା, ସେଟା ଢିମକା ପଡ଼ା। ଯେ ପର୍ଯ୍ୟନ୍ତ ସେ ଶିକ୍ଷାରେ ଟପ୍ ଥାଇପାରେ, ରାମାୟଣ ବି ଯଦି ଲେଖିଥିଲା ବୋଲେ ସେମାନଙ୍କର ଭାଷାରେ କହୁଛନ୍, ଆମେ ତ ନାଇଁ ଜାନି ବାଲ୍ମୀକି କେନ୍ ଜାତିର ଥିଲା, ଦଲିତ ବୋଲିକିରି କହୁଛନ୍। ଯଦି ମହାଭାରତ ବି ଲେଖା ହେଲା, ଯେତେବେଲେ ବି ଲେଖା ହେଲା, ସେତେବେଲେ ବି ସେମାନେ କହୁଛନ୍ ଯେ ଇଟା ଦଲିତ ଲେଖିଥିଲା ବୋଲିକିରି। ଆର୍ 1950 ପରେ ବାବା ସାହେବ ଆମ୍ବେଦକର ସମ୍ବିଧାନ ଲେଖିଲେ, ସେଟା ବି ଦଲିତ ଲେଖଲା ବୋଲୁଛନ୍। ମୁଇଁ ଅପିଲ କରମି ମୁଇଁ ଭାରତର ନାଗରିକମାନଙ୍କୁ ଯେ ଆମେ ଜାତିରୁ, ଧର୍ମରୁ ଆଉ ପାର୍ଟିରୁ ଟିକେ ଦୂରେଇ ହେବା। ମୋର ଚଏସ୍ ପଶ୍ଚିମ ଓଡ଼ିଶାରେ ଦୁଇ ଜଣଙ୍କର ଅଛି। ମୁଇଁ ଭାବୁଛେଁ ଯେ ଦୁଇଟା ଏବେ ଯୁବପିଢ଼ି ଓଡ଼ିଶାରେ ବହୁତ ଷ୍ଟ୍ରଙ୍ଗ ହିସାବରେ ଚାଲିଛନ୍। ଲଙ୍କେଶ ରାବଣ, ଯେ କି ଗୁଟେ ୟୁଥ୍ ଟିମ୍କେ ନେଇକରି, କ୍ରିମ୍ ଟିମ୍କେ ନେଇକରି କାର୍ଯ୍ୟକ୍ରମ କରୁଛନ୍, ଆଉ ଜଣେ ଲବ ସୁନା, ଯେ କ୍ରିମ୍ ଆଏ, ୟୁଥ୍ ଆଏ, ଆଉ ଲବ ସୁନା ଗୁଟେ ଏଜୁକେଟେଡ୍ ଆଏ, ଜେଏନୟୁରେ ପଢ଼ିଛେ, ଶିକ୍ଷାରେ ତାହାକେ ଆର୍ଥିକରେ ଜ୍ଞାନରେ ତାହାକୁ ଲଢ଼େଇ କରବାର ଲୋକ ଓଡ଼ିଶାରେ ଅନେକ କମ୍ ଥିବେ। ଆପଣ ବହୁତ ସମାଜସେବୀ ଦେଖିଥିବେ, ହେଲେ ଆଜି ଆମର ସାଙ୍ଗେ ଏନ୍ତା ଜଣେ ସମାଜସେବୀ ଅଛନ୍ ଯେ କି ତାକର ଜୀବନର ଅଧିକାଂଶ ସମୟ ମାନବ ସମାଜର ସେବା ଲାଗି ବିତେଇଛନ୍। ସବୁବେଲେ ସେ ଲୋକଙ୍କର ସେବା କରବାରେ ଆପଣଙ୍କୁ ନଜର ଆଇସନ୍। ତ ସେହି ବ୍ୟକ୍ତି ଆଜିକା ଆମର ସାଙ୍ଗେ ଅଛନ୍ ନିହାଲ ସିଂ ଆଜ୍ଞା, କୌଣସି ପରିଚୟର ମହତାଜ ନୁହେଁ ସେ। ତ ଆଜିକା ତାକର ସାଙ୍ଗେ ଆମେ ତାକର ଜୀବନୀ ବିଷୟରେ, ତାକର କାମ ବିଷୟରେ, ତାକର ପରିବାର ବିଷୟରେ ଜାନମା। ସମସ୍ତଙ୍କୁ ଜୁହାର, ନମସ୍କାର। ଆପଣମାନେ ଦେଖୁଛନ୍ ବହୁଜନ ମିଶନ ଓଡ଼ିଶା ୟୁଟ୍ୟୁବ ଚ୍ୟାନେଲ। ଆମର ଚ୍ୟାନେଲକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ନିହାଲ ଆଜ୍ଞା, ଆଜିକା ଆମର ଦର୍ଶକମାନଙ୍କୁ ଆପଣଙ୍କର ପରିବାର ବିଷୟରେ କିଛି କହୁନ୍। ପ୍ରକୃତରେ ମୋର ଗୁଟେ ବାପା ଛୋଟବେଲେ ମୃତ୍ୟୁ ହେଲେ, ତ ଦ୍ୱିତୀୟ ବାପା ମୁଇଁ ପାଇଛେଁ। ମା ବି ଦୁଇଟା ପାଇଛେଁ। ପତ୍ନୀ ଗୁଟେ ଅଛନ୍, ଝିଅ ଅଛନ୍, ପୁଅ ଅଛନ୍। ଏବେ ମୋର ମା ଚାଲିଗଲେ। ପ୍ରକୃତରେ ମୁଇଁ ମୋର ମାର ଆଦର୍ଶରେ, ଯେନ୍ଟା କି ବିମଲା ମା ଥିଲେ, ଆମର ପରିବାରକୁ ବନ୍ଧନ କରିକି ରଖବାର ତାଙ୍କର କ୍ଷମତା ଥିଲା। ଆର୍ ମୁଇଁ ମୋର ମାର ଆଦର୍ଶରେ ମୁଇଁ ଆଗକେ ଚାଲିଛେଁ। ମୋର ମିସେସର ନାମ ପ୍ରଭା, ମୋର ଝିଅର ନାମ ସୁଧା, ଆଉ ମୋର ପୁଅର ନାମ ରାହୁଲ। ଆପଣ ଇ ସମାଜ ସେବା କାମଟା କେନ୍ତା ବାଛିଲେ? ନାଇଁ, ପ୍ରକୃତରେ ମୁଇଁ ରେଲୱେ ନୌକରୀକୁ ମାନେ 1994ରେ ମୁଇଁ ମୋର ପ୍ରଥମ ବାପା ଡେଥ୍ ହେଲେ, ରେଲୱେର ରିକ୍ରୁଟମେଣ୍ଟରେ ମୁଇଁ ନୌକରୀ ପାଇଥିଲି। ଆଉ ସେନେ ଆପଣଙ୍କର 1999ର, 1998 ଆଉ 99 ଦୁଇ ପିରିୟଡ଼ରେ, 1998 ମାର୍ଚ୍ଚରେ ମୁଇଁ ବୁର୍ଲା ଆସିଥିଲି ଆମର ରିଲେଟିଭ୍ ଘରକୁ। ଆଉ ସେନେ ଆମର ବଳରାମ ନାୟକ ବୋଲିକିରି ଜଣେ ଥିଲେ, ବଡ଼ ବାପା କହୁଥିଲେ। ସେ କହିଲେ, ବହୁଜନ ସମାଜ ପାର୍ଟିଟେ ଅଛେ ଆଉ ୟାକୁ ସହଯୋଗ କରବାର କଥା ବାମସେଫ ହେଇକିରି। ଆଉ ସୁରଜ ସୁନା ଯିଏ ଥିଲେ ଆମର ଅଜା ଲାଗବେ, ସେ ବୋଇଲେ, ନାତି ତୁଇ ବାମସେଫ ହେଇକିରି ସହଯୋଗ କର, ଚାକରି କରୁଛୁ। ମୋର୍ ମା ବୋଇଲେ, ଚାକରି କରିକିରି ତ ପଇସା ପତର ନାଇଁ ଦେବାର୍, ତୁଇ ଗୁଟେ କାମ କର, ସେବା କର, ରାଜନେତା ହ। କିନ୍ତୁ ରାଜନେତାର ଲକ୍ଷଣ ତ ମତେ ନାଇଁ ହେଇପାରବାର୍। ପ୍ରକୃତରେ ବାବା ସାହେବ ଆମ୍ବେଦକର କହେବାର ହିସାବରେ ଯେ ରାଜନୀତି ଚାବି ଅଟେ ମାଷ୍ଟର ଚାବି, ଏଥିରେ ସବୁ ତାଲା ଖୁଲେ। ଆର୍ 1950ରେ ଯେନ୍ ବାବା ସାହେବ ସାମ୍ବିଧାନିକ ବ୍ୟବସ୍ଥା କରିଛନ୍, ଯେ ପ୍ରକୃତରେ ଏମଏଲଏ ଏମପି ହେବା, ସେ ସମାଜସେବୀ ହେବା, ଆଉ ସେ ଲୋକଙ୍କର ସୁଖ ଦୁଃଖ ବୁଝବା। ସେଥିର୍ଲାଗି ତାହାକେ ଆଜିର୍ ଦୁନିଆରେ ଯାହାକି ଆମେ ଆଉଟସୋର୍ସିଂ ବୋଲୁଛୁଁ, 5 ବର୍ଷ ଆଉଟସୋର୍ସିଂ ହେବା, ନା ତାର ଶିକ୍ଷାଗତ ଯୋଗ୍ୟତା ପଚରା ଯିବା, ଏସସି ଏସଟି ସିଟ୍ ଛାଡ଼ିଦେଲେ ବାକି ସିଟ୍ରେ ସେ ଲଢ଼େଇ କରବା, ଆଉ ସର୍ବଜନ, ସର୍ବଜାତି, ସର୍ବଧର୍ମର ଭୋଟରେ ସେ ଜିତଲା ପରେ ସେ ଲୋକଙ୍କର ସୁଖ ଦୁଃଖର କାମ କରବାର କଥା। କିନ୍ତୁ ମୋର ସ୍ତରରେ ନାଇଁ ହେଇପାରିଲା। ମୋର ଦୁଇଟା ନାମ ଅଛି, ଗୋଟେ ପ୍ରେମରାଜ ନିହାଲ @ନିହାଲ ସିଂ। ଯେହେତୁ ମୁଇଁ ନିହାଲ ସିଂରେ ପରିଚିତ ହେଇଯାଇଥିଲି, ସେଥିର୍ଲାଗି ବୋଲିକିରି ମୋର କେତେଟା ଜାଗାରେ ରାଜନୀତିକର ବିଫଳତା ଆସଲା। ପ୍ରେମରାଜ ନିହାଲ ଡକୁମେଣ୍ଟାରୀରେ ମୋର୍ ମା ବୋଇଲେ ପ୍ରେମରାଜ ନାମ ହିଁ ରହେବା। ଆଉ ମାଙ୍କର ଆଦର୍ଶରେ ବାବା ସାହେବ ଆମ୍ବେଦକରଙ୍କର ସାମ୍ବିଧାନିକ ବ୍ୟବସ୍ଥାରେ ମୁଇଁ କାଞ୍ଚିରାମ ସାହେବକୁ ବି ଭେଟିଛେଁ। କାଞ୍ଚିରାମ ସାହେବ ସହିତ ମୋର ସମ୍ପର୍କ ମାନେ ଦେଖା ବି ହେଇଛେ। ଆଉ ଆଗାମୀ ସମୟରେ ଧୀରେ ଧୀରେ ବୁର୍ଲା ମେଡିକାଲକୁ ଯେତେବେଳେ, ସମ୍ବଲପୁର ପଶ୍ଚିମ ଓଡ଼ିଶାର ବୁର୍ଲା ମେଡିକାଲ ବହୁତ ବଡ଼ ମେଡିକାଲ। ସେତେବେଳେ ଯେତେବେଳେ ଯାଉଁ, ଦେଖୁଁ ଯେ ଅସହାୟ ନିଷ୍ପେଷିତ ଲୋକଙ୍କୁ ଅପରେସନର ଲାଗି କିଛି ଡକ୍ଟର ଫାଇନାନ୍ସିଆଲି ମାଗନ୍। ତ ମତେ କିଛି ଲୋକ କହି ଆସନ୍, ଗରିବ ଲୋକଟେ 1000 2000 ଦେଲେ ତାର ଅପରେସନ ହେବା। ମୁଇଁ ପହଲା ତ 1000 2000 ଦେବାର ଚେଷ୍ଟା କଲି, କିନ୍ତୁ ଧୀରେ ଧୀରେ ଦେଖିଲି ଯେ ଗଭର୍ଣ୍ଣମେଣ୍ଟ ସରକାରୀ ବ୍ୟବସ୍ଥାରେ ଏମାନେ ପଇସା କାହିଁକି ନେବେ? ତ ତାପରେ ମୁଇଁ ସେନେ ଗୁଟେ ଦରବାର ଖୁରା ଗଲା, ସେନେ ମତେ ରଜନୀ ନାଗ, ପୂର୍ବତନ କର୍ମଚାରୀ, ଶଙ୍କର ସାହୁ, ଯେନ୍ମାନେ ଆପଣଙ୍କର ଜେନେରାଲ କ୍ୟାଟେଗୋରୀରେ ଯାଉଛନ୍, ସେମାନେ ସାହାଯ୍ୟ କଲେ। କ୍ୟାଣ୍ଟିନ୍ର ତେତେଲ ଗଛ ତଲେ ରହିକିରି ଲୋକଙ୍କର ଦିନ ରାତି ସେବା କଲୁ। ରକ୍ତ ଯେନ୍ମାନକୁ ସାହାଯ୍ୟ କଲୁ, ଚିଫ୍ ମିନିଷ୍ଟର ରିଲିଫ ଫଣ୍ଡରୁ ବି ଫାଇନାନ୍ସିଆଲି, ରେଡ୍ କ୍ରସରୁ ବି ଫାଇନାନ୍ସିଆଲି କଲୁ। ଧୀରେ ଧୀରେ ଜିଲ୍ଲା ପ୍ରଶାସନ, ମେଡିକାଲ ପ୍ରଶାସନ ସହିତ ଯୋଗାଯୋଗ କଲୁ। ଡକ୍ଟରମାନେ ବହୁତ ସମ୍ମାନ ଦେଲେ, ଆଜି ତକ ଦେଇ ଆସୁଛନ୍। ଆଉ ଧୀରେ ଧୀରେ ରାଜନୀତିର ବାହାରକୁ ସାମାଜିକ କ୍ଷେତ୍ରକେ ଇଣ୍ଟରେଷ୍ଟ ଆସଲା। ସାମାଜିକ କ୍ଷେତ୍ରରେ ଧୀରେ ଧୀରେ କରି ଜିଲ୍ଲା ପ୍ରଶାସନ ମତେ ରାଜ୍ୟ ସ୍ତରୀୟ ସମ୍ମାନିତ, ଜିଲ୍ଲା ସ୍ତରୀୟ ସମ୍ମାନିତ, ଆଉ ରାଷ୍ଟ୍ରୀୟ ସମ୍ମାନିତ ରାଷ୍ଟ୍ରପତି ଭବନରେ 2023ରେ ମୁଇଁ 17 ଜୁଲାଇରେ ପାଇଛେଁ। ଆଉ ଆଗାମୀ ସମୟରେ ବି ଲୋକଙ୍କର ସହଯୋଗ କରବାର ଦିନ ରାତି ଜାନିଛେଁ। ମୁଇଁ ଗୁଟେ ଜିନିଷ ଜାନିଛେଁ ଯେ ସରକାରରେ ଯିଏ ବି ବସୁ, ବାବା ସାହେବ ଆମ୍ବେଦକରଙ୍କର ସାମ୍ବିଧାନିକ ବ୍ୟବସ୍ଥାରେ ଶିକ୍ଷା, ସ୍ୱାସ୍ଥ୍ୟ ଏବଂ ଚାଷୀଙ୍କୁ କେଭେ ବି ଅସୁବିଧା ନାଇଁ ହୁଏ। ଆଉ ମୁଇଁ ନିଜକୁ ଆଜି ତକ୍ ମୋର୍ ନିଜକୁ କେଭେ ମୁଇଁ ସମାଜସେବୀ ବୋଲିକିରି କହି ନାଇଁ। ମୁଇଁ ମନେ ମନେ ଭାବସିଁ ଯେ ମୁଇଁ ଏମପି, ଏମଏଲଏ, ମନ୍ତ୍ରୀର ଊର୍ଦ୍ଧ୍ୱରେ ବୋଲିକିରି ଭାବସିଁ। କାଏଁଥିର୍ ଲାଗି ମୁଇଁ ଯେତେବେଳେ ଯାଏସିଁ, ଜିଲ୍ଲା ପ୍ରଶାସନ ମତେ ବହୁତ ସମ୍ମାନ ଦେସନ୍, ମେଡିକାଲ ପ୍ରଶାସନ ସମ୍ମାନ ଦେସନ୍, କୌଣସି ଡକ୍ଟର ମୋର୍ କଥାକେ ନାଇଁ କାଟନ୍। ଯଦି ବି 5 ଦିନ ପରେ ଅପରେସନ କରବାର ଥିବା, ମୁଇଁ ଫୋନଟେ କଲେ ସେମାନେ ଆର ଦିନ ସକାଲେ କରିଦେସନ୍। ସେଥିର୍ ଲାଗି ମୁଇଁ ବୁର୍ଲା ମେଡିକାଲ ପ୍ରଶାସନ ସହିତ ଆପଣଙ୍କର ଜିଲ୍ଲା ପ୍ରଶାସନ, ରାଜ୍ୟ ପ୍ରଶାସନ, କେନ୍ଦ୍ର ପ୍ରଶାସନ ପାଖରେ ସବୁବେଳେ ନତମସ୍ତକ। ଆର୍ ମୁଇଁ ଭାରତୀୟ ସାମ୍ବିଧାନିକ ବ୍ୟବସ୍ଥାରେ ବାବା ସାହେବ ଆମ୍ବେଦକର ବ୍ୟବସ୍ଥାର ସୁଚାରୁ ରୂପେ କାର୍ଯ୍ୟ କରାବାର୍ ଲାଗି ମୁଇଁ ଯାଏସି। ଏବେ ବି ଯେନ୍ ଆପଣଙ୍କର ପାଖକେ ଆସିଛେଁ, ମତେ ଟିକେ ଡିଲେ ହେଇଗଲା। ଜଣେ ଗୁଟେ ନିରୀହ କ୍ୟାନ୍ସର ଅଛେ, ଆଉ ଯେ 15 ବର୍ଷ ହେଲା ସେବା କରୁଛନ୍ ଆୟୁର୍ବେଦିକ ଡକ୍ଟର, ଡକ୍ଟର ସୁଶୀଲ କୁମାର ବେହେରା, ସେ ତାହାଙ୍କୁ 4000 ଟଙ୍କା ଡୋନେଟ୍ କରବାର୍ ଲାଗି ଆସିଥିଲେ। ଆଉ ଜଣେ ଦୁଃଖନାଶନକୁ ବି ସାହାଯ୍ୟ କରବାର୍ ଲାଗି ଆସିଥିଲେ, ଆଜି ସମୟ ନାଇଁ ହେଇପାରିଲା। ତ ସବୁଦିନ ଲୋକଙ୍କର ସେବା ଚାଲିଛେ। ଆଉ ପାରିବାରିକର ମୋର କୌଣସି ପ୍ରକାର ଜିମ୍ମେଦାରୀ ନାଇଁ। ମୋର ଝିଅ, ପୁଅ, ମୋର ପତ୍ନୀର ଜିମ୍ମେଦାରୀ ମୋର ମା ବୁଆ ବୁଝୁଛନ୍, ଏବେ ମୋର ବାପା ବୁଝୁଛନ୍। ଆଉ ମୋର ମାଉସୀ ବି ଯିଏ ଅଛନ୍, ସେ ବି ମୋର ସୁଖ ଦୁଃଖର ସାଥୀ ହେଇକିରି ବୁଝୁଛନ୍। ଆଉ ସାମାଜିକ କ୍ଷେତ୍ର କଥା, ରାଜନୀତିକ କ୍ଷେତ୍ର ଆଉ ସମାଜସେବୀ କ୍ଷେତ୍ରର କଥା ଆପଣ କହୁଛନ୍, ମୁଇଁ ଏନେ ଗୁଟେ ଜିନିଷ କହେମି ଯେ 1950 ପରେ ଗରିବୀ ଦୂର ହେବା, ଜାତ ପାତ ଧୀରେ ଧୀରେ ହଟିଯିବା, ପ୍ରକୃତ ହିରୋ ଭାରତର ଚାର ବର୍ଗ ହେବେ, ରାଜତନ୍ତ୍ର ବ୍ୟବସ୍ଥା ହଟିଯିବା, ମନ୍ତ୍ରୀ ରହିଲେ। ଆପଣ ଦେଖୁନ୍, ରଜା ତ ନାଇଁ କହେବାର୍, କିନ୍ତୁ ଆଜି ବି ରାଜତନ୍ତ୍ର ମାନସିକତାର ଲୋକ ସତ୍ତାକେ ଦଖଲ କଲା ପରେ ସେମାନେ ନିଜକୁ ରାଜା ମନେ ଭାବୁଛନ୍, କିନ୍ତୁ ରାଜାପତ୍ର ହଟି ଯାଇଛେ। ଆପଣ ଲେଖିବେ କାଣା, କ୍ୟାବିନେଟ ମନ୍ତ୍ରୀ ହଉ, ମନ୍ତ୍ରୀ ହଉ, ରାଜା କିଏ? ଜନଗଣ, ଜନତାକେ ରଜା କଲେ। ଯଦି ଜନତାକୁ ରଜା ନାଇଁ କରିଥିତେ, ଜଣେ ଯେତେବେଳେ ନିର୍ବାଚନ ଲଢ଼ବାର୍ ଲାଗି ଚାହୁଁଛେ, ଯେନ୍ ରାଜନୈତିକ ଦଳର ବି ହଉ, ସେ ସମସ୍ତଙ୍କର ନିକେ ଯାଇକରି ଜୁହାର କରୁଛେ। ଜୁହାର କଲା ପରେ, ଭୋଟ ପାଇଲା ପରେ ସେ ସତ୍ତା ଦଖଲ କରୁଛେ। ଆଇଏଏସ୍, ଆଇପିଏସ୍ ଜୁହାର କରବାର୍ ଲାଗି ବାଧ୍ୟ ନୁହେଁ ସେ। 35 ବର୍ଷ ମେହନତ ପରିଶ୍ରମ କଲା ପରେ ସେମାନେ ନୌକରିଟେ ପାଉଛନ୍। 35 ବର୍ଷ ନୌକରି କରୁଛନ୍, ନିଜର ମା ବୁଆ ସବୁ ମେହନତ କଲା ପରେ ପାଉଛନ୍, କିନ୍ତୁ ସେମାନଙ୍କୁ ବି ସେଲ୍ୟୁଟ ମାରବାର ପଡୁଛେ, ଯାହାକୁ ଆମେ ନିର୍ବାଚିତ କରିକିରି 5 ବର୍ଷ ପଠଉଛୁ। ମୁଇଁ ଗୁଟେ କଥା କହିଦିଏ ଆପଣଙ୍କୁ, ପାଞ୍ଚଟା ସମସ୍ୟା ଦୂର କରବାର୍ ଲାଗି ଲେଜିସ୍ଲେସନ ବା ମନ୍ତ୍ରୀ ପରିଷଦ ନିୟମ ବନାବା, ପରିବର୍ତ୍ତନ କରବା। କିନ୍ତୁ ଆପଣ ଦେଖୁନ୍, ଲେଜିସ୍ଲେସନ ବା ମନ୍ତ୍ରୀ ପରିଷଦ ନିୟମ ନାଇଁ ବନାବାର କି ନିୟମ ପରିବର୍ତ୍ତନ ନାଇଁ କରବାର। ସେ କାଣା କରୁଛନ୍? ନିୟମ ପାଳନ କରୁଛନ୍, ଯେନ୍ଟା କି ବିପରୀତକେ ଯାଉଛେ। ଏଡମିନିଷ୍ଟ୍ରେଟିଭ ବା ପ୍ରଶାସକ ନିୟମ ପାଳନ କରବା, ସେ ପାଳନ ନାଇଁ କରବାର, ସେ ନିୟମ ସକାଳ ପାଇଲେ ବନଉଛେ। ଆପଣଙ୍କର ସବଜୁଡିସ ବା ନ୍ୟାୟପାଳିକା ନିୟମ ପାଳନ ହଉଛେ କି ନାଇଁ ଦେଖବା, ସେ ବି ଗୁଟେ ଗୁଟେ ଅର୍ଡର କରିଦେଇକରି କହୁଛନ୍ ଯେ ତୁମେ ଏଇଟାକେ ପାଳନ କରବା ଲାଗି ବାଧ୍ୟ। ଆଉ ଆପଣଙ୍କର ଚତୁର୍ଥ ସ୍ତମ୍ଭ ପ୍ରକୃତ ସତ୍ୟତାକୁ ଆଇନା ହିସାବରେ ଉପସ୍ଥାପନ କରବାର କଥା, କିନ୍ତୁ ବହୁତ କମ ସାମ୍ବାଦିକତାକୁ ଦେଖୁଛେଁ, ଯେନ୍ମାନେ ନିର୍ଭୀକ ହିସାବରେ ଉପସ୍ଥାପନ କରବାର ଚେଷ୍ଟା କଲେ, ସେମାନେ ଇଏ ରାଜତନ୍ତ୍ର ଶିକାର ହେଇଯାଉଛନ୍ ଗଣତନ୍ତ୍ର ବ୍ୟବସ୍ଥାରେ। ଆର୍ ସେଥିର୍ ଲାଗି ବୋଲିକିରି ପ୍ରକୃତରେ ପଶ୍ଚିମ ଓଡ଼ିଶାର କଥା ମୁଇଁ କହେମି, ପଶ୍ଚିମ ଓଡ଼ିଶାରେ ଗୁଟେ ଚାଷୀ ଆନ୍ଦୋଳନ ଆପଣ ବି ଶୁଣୁଥିବେ, ସବୁବେଲେ ବାହାରସି। ଚାଷୀର ଲାଗି 1 ଏକର ଥାଉ କି ଅଧା ଏକର ଥାଉ, ସେ ଚାଷୀଆ ଚାଷ କରୁଛେ, ଚାଷକେ ନିର୍ଭର କରୁଛେ। ତାର ପରିବାରରେ ଯଦି 10 ଜଣ ଅଛନ୍, ସମ୍ବିଧାନ କହୁଛେ, ମୁଇଁ ଚ୍ୟାଲେଞ୍ଜ କରି କହୁଛେ, କୃଷି ମନ୍ତ୍ରୀକୁ ସାମ୍ନାରେ ରଖୁନ୍ କି ସମ୍ବିଧାନକେ ସାମ୍ନାରେ ରଖୁନ୍, ଯେ ସେ ତାର ଖେତେ କାମ କରବା, ଗୁଟେ ବର୍ଷର ବଜେଟ ସେ ବନାବା। କିଏ ବନାବା? ଚାଷୀ ବନାବା। ଆର୍ ସେ ବର୍ଷ ସାରାରେ ସେ ଖେତେ ଧାନ ହଉ କି ନାଇଁ ହଉ, ଫସଲ ହଉ କି ନାଇଁ ହଉ, ତାର ବର୍ଷ ସାରା ଜିଇବାର ଖାଇବାର ଦୈନନ୍ଦିନର ଖର୍ଚ୍ଚ ସେ ରେଡି କରବା, ଆର୍ ସେ ଉପସ୍ଥାପନ କରବା, ଆର୍ ତାହାକେ ସପ୍ଲାଇ ଇନ୍ସପେକ୍ଟର ରିପୋର୍ଟିଂ କରିକିରି ଦେଇକିରି ତାହାକେ ସେତ୍କି ଟଙ୍କା ପ୍ରଦାନ କରାଯିବା। କିନ୍ତୁ ଏବେ ଚାଷୀର ଦୁଃଖ କାଣା? ସେ ଚାଷୀ ନେତାମାନଙ୍କୁ ବି ଅନୁରୋଧ କରମି ଯେ ସମ୍ବିଧାନକେ ସେମାନେ ଜାନବାର ଲାଗି ଚେଷ୍ଟା ନାଇଁ କରବାର, ଯଦି ଜାନିଛନ୍ କି ନାଇଁ ଜାନିଛନ୍ ନାଇଁ ଜାନି, ଆର୍ ମତେ ସେମାନେ ଆକ୍ଷେପ କରିପାରନ୍, କିନ୍ତୁ ତାକତଟା ରାଜନୀତିରେ ଅଛେ। ଆର୍ ଇମାନେ ରାଜନେତାର ଜାଗାରେ ଲଢ଼େଇ କରବାର ଜାଗାରେ ଇମାନେ ସପ୍ଲାଇ ଅଫିସର, କଲେକ୍ଟର, ଇମାନଙ୍କର ନେ ଲଢ଼େଇ କରୁଛନ୍, ଆର୍ ଧାନକେ ବସ୍ତା ବସ୍ତା ରଖୁଛନ୍। ଗୁଟେ ଧନୀ ଲୋକଟେ ସେ ବହୁତ ଏକର ଚାଷ କରିଛେ, ସେ 5 ଦିନ ସମ୍ଭଲେଇ ଦେବା ଆଜ୍ଞା, କିନ୍ତୁ ଗୁଟେ ଅଧା ଏକରର ଧନୀ ଥିବା, ସେ ତାର ପରିବାର 10 ଜଣ ଥିବେ, ଆର୍ ସେ ଚାଷକେ ନିର୍ଭର କରୁଥିବା, ଯଦି ମରୁଡ଼ି ହେଇଗଲା, ସେ କାଣା ଟ୍ରାକ୍ଟର ଥି ବୁହି ପାରବା ଧାନକେ? ତ ତାର ଖେତକେ ଯାଇକରି ନେବେ, ଆର୍ ତାହାକେ ବର୍ଷ ସାରାରେ ବ୍ୟବସ୍ଥା କରବେ। ଇ ବ୍ୟବସ୍ଥା ସମ୍ବିଧାନରେ ଅଛେ। ଆପଣ ଅଛେ କି ନାଇଁନ, ଆପଣ ଜାନିଛନ୍ କି ନାଇଁ? ମୁଇଁ ଆପଣଙ୍କୁ ଚତୁର୍ଥ ସ୍ତମ୍ଭ ମାଧ୍ୟମରେ ମୁଇଁ ଅନୁରୋଧ କରମି, ଜାନିଛନ୍ କି ନାଇଁ ବ୍ୟବସ୍ଥା? ମୁଇଁ ସେତ୍କି କ୍ଷେତ୍ରରେ ଟିକେ ମୋର ଆଇଡିଆ ନାଇଁନ, ବାକି ଆପଣ ସେଟା ଅଛେ ନା ଅଛେ ଟିକେ କ୍ଲିୟର। ମୁଇଁ କହିଦଉଛେଁ। ଧରୁନ୍ ବରଗଡ଼ ହଉଛେ ଚାଷୀ କ୍ଷେତ୍ର, ଧନୁଯାତ୍ରା ହଉଥିଲା, ହଉଛେ, ଧନୁଯାତ୍ରାର ଲାଗି ବଜେଟ ବନୁଛେ, କଳା ସଂସ୍କୃତିର ଲାଗି ବଜେଟ ବନୁଛେ, କିଛି କଥା ନାଇଁ, କଳା ସଂସ୍କୃତି ଲାଗି ଗୁଟେ ବଜେଟଟେ ବନୁ। କିନ୍ତୁ ଆଜ୍ଞା, କଳାକାରକେ ବି ଭୋଗ ଲାଗ୍ସି, ଦେଶର ଯବାନକେ ବି ଭୋଗ ଲାଗ୍ସି, ଦେଶର ଝାଡୁଦାରକେ ବି ଭୋଗ ଲାଗ୍ସି, ଦେଶର ରାଜନେତାକେ ବି ଭୋଗ ଲାଗ୍ସି, ଭଗବାନକେ ବି ଭୋଗ ଲାଗ୍ସି। ତ ଅନ୍ନଦାତା ଯେ, ତାର ଲାଗି ବଜେଟ ବ୍ୟବସ୍ଥା ସାମ୍ବିଧାନିକ ବ୍ୟବସ୍ଥାରେ ହେଇପାରବା କି ନାଇଁ? ନିଶ୍ଚିତ ଭାବେ। ଯେନ୍ଥିରେ ବଜେଟ ନାଇଁନ, ସେଟା ବଜେଟ ହଉଛେ। ସିଏସଆର ଫଣ୍ଡ ଆପଣ କଳା ସଂସ୍କୃତିରେ ଖର୍ଚ୍ଚା ହଉଛେ, ଶିକ୍ଷା, ସ୍ୱାସ୍ଥ୍ୟ, ଗମନାଗମନ ଆର୍ ଆପଣଙ୍କର ଚାଷୀ କ୍ଷେତ୍ରରେ ଖର୍ଚ୍ଚା ହେଇପାରବା କି ନାଇଁ? ହେବା, କରବା କି? ଯେନ୍ ମାନେ ଲେଜିସ୍ଲେସନ ବା ମନ୍ତ୍ରୀ ପରିଷଦ ବସିଛନ୍, ସେମାନେ ଡିସାଇଡ କରବାର ଲୋକକୁ କରିଦେଲେ। ଆର୍ ସେଥିରେ ପ୍ରୋବ୍ଲେମଟା କାଣା ହଉଛେ, କାଁ କରି ନାଇଁ ହେଇପାରୁଛେ ଆଜି ତକ୍? କାଁ କରି ବାବା ସାହେବର ସପନା 10 ବର୍ଷରେ ଯେନ୍ ପୁରା ହେବାର ଥିଲା, କାଣା ପୁରା ହେବାର ଥିଲା 10 ବର୍ଷରେ? ରିଜର୍ଭେସନର ଲାଗି ବାବା ସାହେବ ନାଇଁ, 10 ବର୍ଷରେ ଜାତି ଭେଦଭାବ କମିଯିବା, ଯେନ୍ ମାନେ ସାମାଜିକ ସ୍ତରରେ ବାସନ୍ଦ ଅଛନ୍, ସେମାନେ ଆର୍ଥିକ ସ୍ତରରେ ସବଳ ହେଇଯିବେ, ଶିକ୍ଷାରେ ସବଳ ହେଇଯିବେ। କିନ୍ତୁ ଯେତେ ପର୍ଯ୍ୟନ୍ତ ସାମାଜିକ ସ୍ତରରେ ବାସନ୍ଦ ହେଇଥିବେ, ରିଜର୍ଭେସନ ପାଉଥିବେ। ସେଟା ଗୋଟେ କ୍ୟାଟେଗୋରୀ ଗଲା, SC, ST, OBC। General category, ସେ ତାହାକେ ରାଜନୀତିରେ ଲଢ଼ି ପାରବା, ଆର୍ଥିକରେ ସେ ମଜବୁତ ହେଇପାରବା, ହେଇଛେ ବି ଆଗରୁ। କାଏଁ ଜଣେ ତିନ୍ ଲୋକ 97 ଟଙ୍କା ଖାଉଛନ୍, ଆର୍ ଗୋଟେ 97 ଲୋକ 97 ଟଙ୍କା ନାଇଁ ପାଏବା। ତ ରିଜର୍ଭେସନ କେନ ଅଛେ? ରିଜର୍ଭେସନ କିଏ ନଉଛେ? ଆପଣ ରାମାୟଣ ମହାଭାରତକୁ ନେଇକରି ବାବା ସାହେବ ଲେଖିଥିଲେ। ରାମାୟଣରେ ଏକଲବ୍ୟର ଆଙ୍ଗୁଠି କଟା ହେଲା, ଯେହେତୁ ସେ ଆଦିବାସୀ ଛୁଆ ଥିଲା ବୋଲି। ଯେହେତୁ ଆପଣ ରିଜର୍ଭେସନର କଥା ଉଠାଲେ, ତ ଗୁଟେ ପ୍ରଶ୍ନଟେ ମୁଇଁ କରବାର୍ ଲାଗି ଚାହୁଁଛେଁ ଯେ ସବୁବେଲେ ଜେନେରାଲ ବ୍ୟକ୍ତିମାନେ କହି ଆସୁଛନ୍ ଯେ ଗୁଟେ ଜେନେରାଲ ପିଲାଟେ ବହୁତ ପରିଶ୍ରମ କଲା ବାଦ, 90 ମାର୍କା ରଖଲା ବାଦ ସେ ପଦଟା ପାଇ ନାଇଁ ପାରବାର୍, କିନ୍ତୁ ଗୁଟେ ଏସସି ପିଲାଟେ 40% ରଖଲା ପରେ ବି ସେ ପଦକେ ପହଞ୍ଚି ଯାଉଛେ। ତ ଇତାର ଦ୍ୱାରା ଯେନ୍ ବ୍ୟବସ୍ଥାରେ ରହୁଛନ୍, ଯେନ୍ ବ୍ୟକ୍ତିମାନଙ୍କୁ ବ୍ୟବସ୍ଥାରେ ରଖାଯାଇଛେ, ସେଥି ଦେଶର ସ୍ଥିତି ବିଗଡୁଛେ ବୋଲିକରି ଲୋକଙ୍କର ଧାରଣା। ଆପଣ କାଣା କହିବେ? ଯେନ୍ ମାନେ କହୁଛନ୍, ସେମାନେ ଅର୍ଥଶାସ୍ତ୍ରୀ, ସେମାନେ ସମ୍ବିଧାନର ବିଷୟରେ ଜାନିଛନ୍। ଦୁଃଖର କଥା ଯେ ତାଙ୍କର କହବାର୍ ଥି ନାଇଁନ। ଦୁଃଖର କଥା ଯେ ଆମର ଯେନ୍ ସମାଜ, ଯେନ୍ ମାନେ ଏସସି, ଏସଟି, ଓବିସି, ମାଇନରିଟି, ଅଳ୍ପସଂଖ୍ୟକ ଅଛନ୍, ଇମାନେ ବି ଆଜି ତକ୍ ସମ୍ବିଧାନକେ ନାଇଁ ଜାନବାର୍। ସେମାନେ କ୍ରସ୍ କ୍ୱେଶ୍ଚନ କରି ନାଇଁ ଜାନବାର୍। 1950ର ଇଆଡ଼କେ ଆସମା ଆର୍ 1950ର ସିଆଡ଼କେ ଯିମା। 1950ର ଆଗରୁ ଦେଶକୁ ଇଂରେଜ ଶାସନ କରୁଥିଲା। ଇଂରେଜର ଆଗକେ ପଳେଇ ଯିବେ ବେଲେ ମୋଗଲ କରୁଥିଲା, ଗ୍ରୀକ, ପାର୍ସିଆନ ସମସ୍ତଙ୍କର ଥିଲା, ଦେଶଟା ଗୁଲାମ ହେଇକିରି ଥିଲା। ଆର୍ ଯେନ୍ ଗୁଲାମ ଥିଲା, ରାଜତନ୍ତ୍ର ବ୍ୟବସ୍ଥାରେ ଥିଲା, ଯେ ଗୁଟେ ରଜା ହେବା, ସେ ତାର ଛୁଆ ରଜା ହେବା, ଗୁଟେ ରଜା 100ଟା ରାଣୀ ରଖବା, ଚାହେ ସେ ଯେନ୍ ଧର୍ମର ହେଇଥୁ, ସେ ରଜାର ଛୁଆ ରଜା ହେଇକିରି ମରବା, ଆଉ ଲେବର ଛୁଆ ମାନେ ଲେବର ହେଇକିରି ମରବା। ଅସ୍ତ୍ର ଶସ୍ତ୍ରର ଲଢ଼େଇ ଚାଲୁଥିଲା, ଅରାଜକତା, ଯେନ୍ତା ଗୁଟେ ପଶୁବାଦ, ଗୁଟେ ପଶୁଟେ ଦୁର୍ବଳ ପଶୁକେ ଆଟାକ୍ କରିକି ଚିରି ଫାଡ଼ିକିରି ଯେନ୍ତା ଖାଏସି, ସେ ବ୍ୟବସ୍ଥାଟା ଚାଲୁଥିଲା। ଇଂରେଜ ଆସଲା ପରେ ଧୀରେ ଧୀରେ କମଲା। ମୁଇଁ ଇଂରେଜକେ ଭଲ୍ ନାଇଁ ବଲବାର୍, ଇଂରେଜ ବି ଦେଶର ଲୁଟେରା ଥିଲେ, କିନ୍ତୁ ଇଂରେଜର ସମୟରେ ବାବା ସାହେବ 32ଟା ଡିଗ୍ରୀ କରିଥିଲେ, ମହାତ୍ମା ଜ୍ୟୋତିବା ଫୁଲେ ମହାନ କ୍ରାନ୍ତିକାରୀ କରିଥିଲେ, ସାବିତ୍ରୀ ବାଇ ଫୁଲେ, ଶେଖ ଫତିମା, ଛତ୍ରପତି ସାହୁଜୀ ମହାରାଜ, ବୀର ବିରସା ମୁଣ୍ଡା 5 କ୍ଲାସ ପାଠ ପଢ଼ି ପାରିଥିଲେ। ତ ଶିକ୍ଷାର ଯେନ୍ ମାପଦଣ୍ଡ ଥିଲା, ଜାତିକୁ ଆଧାର କରିକି ଥିଲା। ଆର୍ ସେ ଜାତିଟା ଆପଣଙ୍କର ରାମାୟଣ ମହାଭାରତରେ ବି ଅଛି। କିନ୍ତୁ 1950ର ଇଆଡ଼କେ ଆପଣ ଯଦି ଗଣତି କର୍ମା, ଯେନ୍ ଭାଇମାନେ ଇଟା କହୁଛନ୍, ସେ ଭାଇମାନେ ଥରେ ଏକଲଭ୍ୟର ଇତିହାସ ପଢ଼ବାର୍କେ ପଡ଼ବା, ସେମାନେ ଥରେ କର୍ଣ୍ଣର ଇତିହାସକେ ପଢ଼ବାର୍ ପଡ଼ବା, ସେମାନେ ଥରେ ଦ୍ରୌପଦୀ ମାକେ ପାଞ୍ଚ ଲୋକ୍ କାଁ ହେଲା ଯେ ବିହା ହେବେ, ଆର୍ ସେମାନେ ଫେର୍ ଅଲଗା ଅଲଗା ବିହା ହେବେ। ସୀତା ମାତାକେ ରାତିର୍ 12 ବଜେ ଜଙ୍ଗଲକେ ପଠେଇ ଦିଆଯିବା ଦସ୍ୟୁରାମ ରତ୍ନାକରର ପାଖକେ। ସେଟା ଇ ଇତିହାସ ପଢ଼ିକିରି କହବାର୍କେ ପଡ଼ବା ଯେ ହଜାର ହଜାର ବର୍ଷର ଗୁଲାମର ଜଞ୍ଜିରଟା ଯଦି ବି କିଛି ଉନ୍ନତ ହେଇଛନ୍, ତ ଆଜି ବି କୌଣସି ଉଚ୍ଚ ଜାତିବାଦୀ ଯେନ୍ମାନେ ନିଜକେ କହି ହଉଛନ୍, ସେମାନେ ନାଲି ସାଫ କରବାରଟା ଆପଣ କୌଣସି ପଡ଼ାରେ ନାଇଁ ଦେଖିଥିବେ, କୌଣସି ଲେବର କାମ କି କାହାର ବର୍ତନ ମାଜବାରଟା ଦେଖି ନାଇଁ ଥିବେ। ଆଉ ତାଙ୍କର ସଂଖ୍ୟା ଏବେ ବି ଯଦି ତାଙ୍କର ପରିବାରରେ 10 ଲୋକ କମଉଛନ୍ ବୋଲେ ଜଣେ ଖାଇବାର ଲୋକ ନାଇଁନ। କିନ୍ତୁ ଆଜି ବି ଯେନ୍ ସମାଜକେ ଜାତିର ନାମରେ ସେଇ ଭାଇମାନେ ଭୁଲି ଯାଉଛନ୍ ଯେ ମାପଦଣ୍ଡଟା ଖାଲି ପରସେଣ୍ଟେଜରେ ନାଇଁ ଥାଏ। ମାପଦଣ୍ଡ ଯେତେବେଳେ କେ ବନଲା, ସୂଚୀ ବନଲା, ସେ ସୂଚୀରେ ସିଡ୍ୟୁଲ କାଷ୍ଟ କିଏ ଆସବେ ସେଟା ଜାଣବାର ଅଛି। ଗାଁ ବାହାନିଆ ଯେ ଥିବେ, ସିଡ୍ୟୁଲ ଟ୍ରାଇବ୍ କିଏ ଆସବେ, ଜଙ୍ଗଲରେ ଥିବେ, ଯେନ୍ମାନେ ଗାଁ ଭିତରେ ଥିବେ, ପଛୁଆ ବର୍ଗ ଥିବେ, ଉତ୍ପାଦକ ଶ୍ରେଣୀ ଥିବେ, ଆର୍ ଯେନ୍ମାନେ ଧର୍ମ ପରିବର୍ତ୍ତନ ହେଇଥିବେ, ଅଳ୍ପସଂଖ୍ୟକ। ଇନେ ମାପଦଣ୍ଡ କାଣା ଥିଲା, ଇମାନେ ଜାଣବାର ନାଇଁ। ଇମାନେ ଖାଲି ବୁଝଛନ୍ ଯେ ଆମକୁ ପରସେଣ୍ଟେଜ। ଇନେ ଥିଲା ତିନିଟା ଜିନିଷ ମାପଦଣ୍ଡ। ଗୁଟେ କହୁଛନ୍ ଯେ ସାମାଜିକ ସ୍ତରରେ ବାସନ୍ଦ, ଶିକ୍ଷାରେ ପଛୁଆ, ଆର୍ଥିକରେ ଦୁର୍ବଳ। ଆଚ୍ଛା, ମତେ ଯଦି ଧରବେ, ହୁଏତ ମୁଇଁ ରିଜର୍ଭେସନ ନାଇଁ ନେଇପାରି, ଥାର୍ଡ ଡିଭିଜନରେ ପଢୁଥିଲି, ମୋର୍ ଛୁଆ ପିଲା ବି ରିଜର୍ଭେସନ ନାଇଁ ନେଇ, କିନ୍ତୁ ମୁଇଁ ରିଜର୍ଭେସନ ନାଇଁ ନିଅ ବୋଲିକିରି କହି ନାଇଁ ପାରେ। କାଏଁ ରିଜର୍ଭେସନ ନେବାର୍ ଲାଗି ସାମ୍ବିଧାନିକ ବ୍ୟବସ୍ଥା ଅଛେ, ନେବାର୍‌କେ ପଡ଼ବା। ଆର୍ ଗୁଟେ ଜିନିଷଟେ କହେମି, ସେ ଭାଇମାନେ ଯେନ୍‌ମାନେ କହୁଛନ୍ 40% ବାଲା ଆଗକେ ବଢ଼ିଯିବା, ତ ସେ 40% ବାଲା ପାଏନ୍ ଗୁଟେ ଘାଟ ଅଲଗାରେ ନାଇଁନ, କିନ୍ତୁ ଅଛେ। ଆପଣ ଯଦି ଗ୍ରାମାଞ୍ଚଳକେ ପଳେଇ ଯିବେ, ଇଟା ଅମକା ଜାତିର୍ ଘାଟ, ସେଟା ଝିମକା ଜାତିର୍ ଘାଟ, ସେଟା ସିମକା ଜାତିର୍ ଘାଟ, ଇଟା ଅମକା ପଡ଼ା, ସେଟା ଢିମକା ପଡ଼ା। ଯେ ପର୍ଯ୍ୟନ୍ତ ସେ ଶିକ୍ଷାରେ ଟପ୍ ଥାଇପାରେ, ଆର୍ଥିକରେ ମଜବୁତ ଥାଇପାରେ। ଧରୁନ୍ ମତେ, ନିହାଲ ସିଂ, ମୁଇଁ ଶିକ୍ଷାରେ ଥାର୍ଡ ଡିଭିଜନ ହେଲେ ବି ମତେ କିଏ କ୍ୱେଶ୍ଚନ କରି ନାଇଁ ପାରନ୍, ବାବା ସାହେବ ସମ୍ବିଧାନରେ କେତେ ପଢ଼ିଛୁ। ମୋରଟା ଡରସନ୍ ଯେ କେତେ ବଡ଼ ଡିଗ୍ରୀ ଧରିଥିବା। ଆଉ ଗୁଟେ ପ୍ରଶ୍ନ ଉଠ୍ସି, ମାନେ ଗୁଟେ SC ବ୍ୟକ୍ତିଟେ ସେ ଯଦି କଲେକ୍ଟର ହେଇଥିବା ବି ତାର୍ ପୁଅ ରିଜର୍ଭେସନର ସୁବିଧା ପାଇବା, ଆଉ ଗୁଟେ ରିକ୍ସାବାଲା, ଗୁଟେ ଜେନେରାଲ ବ୍ୟକ୍ତିର ପୁଅ ଜେନେରାଲ ହେଇଥିବା, ସେ ମାର୍କା ଯଦି ଠିକ୍ ଠାକ୍ ରଖିଥିବା ବେଲେ ବି ସେ ପଛେ ରହିଯାଉଛେ ବୋଲିକରି ଏଥି ପ୍ରାୟ ଲୋକ୍ କହେସନ୍। ମାନେ ରିଜର୍ଭେସନଟା ଇଟା ଆପଣ କ୍ଲିୟର କରୁନ୍ ଯେ ଆକ୍ଚୁଆଲି ଆର୍ଥିକ ଆଧାରରେ କି କାଷ୍ଟର ଆଧାରରେ, ମାନେ ଇଟା ଲୋକକୁ କ୍ଲିୟର କରୁନ୍। ଆପଣ ସମ୍ବିଧାନ କହୁଛେ, ଡକ୍ଟର ବି ଆର୍ ଆମ୍ବେଦକର ଭାରତୀୟ ସମ୍ବିଧାନ ଯେନ୍ ଲେଖିଥିଲେ, ସେ ତିନିଟା ମାପଦଣ୍ଡକେ ଆପଣମାନେ ଭୁଲି ଯାଉଛନ୍, ଖାଲି ଦୁଇଟା ମାପଦଣ୍ଡରେ ରହୁଛନ୍। ଗୁଟେ ବୁଲଛନ୍ ଶିକ୍ଷାରେ ଇ ମଜବୁତ ହେଲା, ଆପଣଙ୍କର ଆର୍ଥିକରେ ମଜବୁତ ହେଲା, କିନ୍ତୁ ସାମାଜିକ ସ୍ତରରେ ଆଜି ବି ସେ ଦାଗ ହଟିଛେ କାଁ? ନାଇଁ। ମାନେ ଭାଇମାନେ କହୁଛନ୍, ସେ ଭାଇ ନିଜର ଜାତକେ ହଟେଇ ପାରବେ କାଁ? ରୋଟି ବେଟିର ସମ୍ପର୍କ ରଖି ପାରବେ କାଁ? ଆମେ ଇ ଯେନ୍ ସାମ୍ବିଧାନିକ ବ୍ୟବସ୍ଥାରେ ବାବା ସାହେବ କାଣା କଲେ? ଇଣ୍ଟରକାଷ୍ଟ ମ୍ୟାରେଜ କାଁ କରି ବ୍ୟବସ୍ଥା କଲେ? ଇଣ୍ଟରକାଷ୍ଟରେ କମ୍ପନସେସନ କାଁ କରି କଲେ? ଜାଣିଥିଲେ ଯେ ଧୀରେ ଧୀରେ କିଛି ଫାଇନାନ୍ସିଆଲିର ଲୋଭର ଲାଗି ନା କରି ଏଇଟା ଗୋଟେ ପ୍ରଥାଟେ ଚାଲୁ ହେବା, ଆର୍ ଧୀରେ ଧୀରେ ଭାରତବର୍ଷ ଜାତି ପ୍ରାଧାନ୍ୟ ଦେଶ। ବାବା ସାହେବ ବି ଜାତିକୁ ନାଇଁ ହଟେଇ, ଧୀରେ ଧୀରେ ଯେତେବେଳେ ଶିକ୍ଷିତ ହେବେ, ସାମାଜିକ, ଆର୍ଥିକ ଆଉ ଶିକ୍ଷାରେ ସେମାନେ ଉନ୍ନତ ହେବେ। କିନ୍ତୁ କେତେ ପରସେଣ୍ଟ ହେଇଛନ୍? ଆଜି ବି 1% ସାମାଜିକ ସ୍ତରରେ ବାସନ୍ଦ ଅଛନ୍। 1% ଅଛନ୍? କେତେ ଅଛନ୍? ମୋର ଆଇଡିଆ ନାଇଁନ ସେଥି। ଆପଣଙ୍କର ଆଜି ବି 85% ସାମାଜିକ ସ୍ତରରେ ବାସନ୍ଦ। କେନ୍ ଜାଗାରେ 85 ବାସନ୍ଦ? ଆପଣଙ୍କର ସହରରେ। ଆର୍ ଗ୍ରାମାଞ୍ଚଳରେ 99% ସାମାଜିକ ବାସନ୍ଦ। କହିପାରବେ ଯେନ୍ ଭାଇମାନେ କ୍ୱେଶ୍ଚନ କରୁଛନ୍ ଯେ ତାଙ୍କର ପରିବାରକେ ଆନିକିରି ଆଉ ଗୁଟେ ସିଡ୍ୟୁଲ କାଷ୍ଟର ପରିବାରକେ ଆନିକିରି ଗୁଟେ ବନ୍ଧେ, ଗୁଟେ ଜାଗାରେ ଗୁଟେ ଦିନ ଗୁଧେଇ ପାରବେ କେଁ? ଯେ କହୁଛନ୍, ନାଇଁ ପାରନ୍ ସେ, କହିପାରବେ। ଆଉ ସେମାନେ ମେଧାବୀର କଥା ନାଇଁ କହେ। ମେଧା ତାଙ୍କର ପାଖେ ଯଦି ଥିତା ବୋଇଲେ ଭାରତର ସମ୍ବିଧାନ ଡକ୍ଟର ବି ଆର୍ ଆମ୍ବେଦକର ନାଇଁ ଲେଖିଥିତେ, ସେଇମାନେ ଲେଖିଥିତେ। ଶିକ୍ଷାରେ ସବୁବେଲେ ଆମେ ଥିଲୁ। ଯଦି ବି ରାମାୟଣ କଥା କହୁଛନ୍, ରାମାୟଣ ବି ଯଦି ଲେଖିଥିଲା ବୋଇଲେ ସେମାନଙ୍କର ଭାଷାରେ କହୁଛନ୍, ଆମେ ତ ନାଇଁ ଜାନି ବାଲ୍ମୀକି କେନ୍ ଜାତିର ଥିଲା, ଦଲିତ ବୋଲିକିରି କହୁଛନ୍। ଯଦି ମହାଭାରତ ବି ଲେଖା ହେଲା, ଯେତେବେଲେ ବି ଲେଖା ହେଲା, ସେତେବେଲେ ବି ସେମାନେ କହୁଛନ୍ ଯେ ଏଇଟା ଦଲିତ ଲେଖିଥିଲା ବୋଲିକିରି। ଆର୍ 1950 ପରେ ବାବା ସାହେବ ଆମ୍ବେଦକର ସମ୍ବିଧାନ ଲେଖିଲେ, ସେଟା ବି ଦଲିତ ଲେଖଲା ବୋଲୁଛନ୍। କିନ୍ତୁ କେତେବେଳେ ବି ବାଲ୍ମୀକିକୁ ଦୋଷ ନାଇଁ ଦେଲେ, ବେଦବ୍ୟାସକୁ ଦୋଷ ନାଇଁ ଦେଲେ। କାହିଁକିରି ଦୋଷ ନାଇଁ ଦେଲେ? ସେମାନେ ଯେନ୍ ଢାଞ୍ଚାରେ ଲେଖିଲେ, ତାଙ୍କର ଢାଞ୍ଚାତେ ନାରୀକୁ ଅତ୍ୟାଚାର କଲେ ବି ଚଲବା, ଜାତି ପ୍ରଥା କାଏମ ରହେବାର ଅଛେ, ମାଡ଼ ହେଇକିରି ଭାଇ ଭାଇ ଭିତରେ ମଲେ ଚଲବା, ନାରୀକୁ ଅସମ୍ମାନର ବସ୍ତୁ କରାଯିବା, ଉପଭୋଗର ବସ୍ତୁ। ଆମେ ତ ନାଇଁ ଜାନି, ଫଲ ଗୁଟେ ନିଅ ଖାଇଦିଅ, ଆମେ ଯାହା ଆମେ ନାଇଁ ଦେଖିକି ନାଇଁ ଜାନି, ଲେଖାଟାକେ ଆମେ କହୁଛୁଁ, ସେଟା କାଣା ଯେ ସେମାନେ କହିପାରବେ। କିନ୍ତୁ ବାବା ସାହେବ ଆମ୍ବେଦକର 1950 ପରେ ଗୁଟେ ବନ୍ଧରେ ବାଘ, ସିଂହ, ନାଗ ସବୁ ପାଏନ୍ ପିଇବେ, ବିଲେଇ ପାଏନ୍ ପିଇବା, କୁକୁର ପାଏନ୍ ପିଇବା, ସବୁ ପାଏନ୍ ପିଇବେ, କିନ୍ତୁ ଜଣେ ଜଣେକେ ଦେଖୁଥିବା, ସେ ଆଟାକ୍ କରି ନାଇଁ ପାରେ, ଅସ୍ତ୍ର ଧରିକିରି ସେ ମାରି ନାଇଁ ପାରେ, ଆର୍ ସେ କାଗଜ କଲମରେ ସମସ୍ତଙ୍କର ଇତିହାସ ଗାଢ଼ି ଦେଲେ। ଏବେ ଜାତିର ଲଢ଼େଇ ଆର୍ ଧର୍ମର ଲଢ଼େଇ ଚଲିଛେ। ଜାତିର୍ନୁ ଲଢ଼େଇ ଧର୍ମଟା ବହୁତ ବଡ଼ ଲଢ଼େଇଆ, କିନ୍ତୁ କେଭେ ବି ଲୁକ ନାଇଁ କହେବାର୍ ଯେ ତୁଇ, ମୁଇଁ ଗଣାଟେ, ମୁଇଁ ଘାସିକେ ଅତ୍ୟାଚାର କରୁଛେ, ନାଇଁ କହେବାର୍। ତୁଇ ଖ୍ରୀଷ୍ଟିଆନ ବନିଗଲୁ, ତୁଇ ମୁସଲମାନ ବନିଗଲୁ, କିନ୍ତୁ ସେ ଭାଇ ନାଇଁ କହେବାର୍ ଯେ ଆମେ ଦଲିତ ଦଲିତ ଏକ ହେଇଯାଉଁ, ଗୁଟେ ସିଡ୍ୟୁଲ କାଷ୍ଟ ଭିତରେ ସିଡ୍ୟୁଲ କାଷ୍ଟ। ଆପଣ ଦେଖୁନ୍, କେଉଟ ମାନେ ନାଇଁ ଛୁଅନ୍। ଗାଁ ମାନକୁ ସେଟା ଚାଲସି। ଚାଲସି। ମୁଇଁ କହୁଥିଲି, ଆମେ 99% ଜାତି ପ୍ରଥାକେ ହଟେଇ ନାଇଁ ପାରନ୍। ଆମର୍ ବଡ଼ ଲଢ଼େଇଟା ହଉଛେ ଜାତି ପ୍ରଥା। ସ୍ୱାଭିମାନର ଜିନ୍ଦଗି ଜିଇଁବାର ଲାଗି, ଜୀବନ ଜିଇଁବାର ଲାଗି ସିଡ୍ୟୁଲ କାଷ୍ଟ କମ୍ୟୁନିଟି ଭାରତବର୍ଷରେ ସବୁବେଲେ ସଂଘର୍ଷ କରି ଆସିଛେ। ସେ ସଂଘର୍ଷର ଇତିହାସ ଅଛେ। ସେଥିଲାଗି ଡକ୍ଟର ବି ଆର୍ ଆମ୍ବେଦକର ସମ୍ବିଧାନରେ ଉଚ୍ଚ ଜାତିବାଦୀକେ ବି ସତ୍ତାର ଅଧିକାର ଦେଇଛନ୍, ଯାହାର ଭୋଟ ଅଧିକ ହେବା। ଏବେ ତକ୍ ଭୋଟ ଦଉ ମାନେ ନାଇଁ ଜାନବାର୍। ଧରୁନ୍ ମୁଇଁ ଭୋଟ ଦଉଆ, ମୁଇଁ କାଣା ଭାବୁଛେଁ ଯେ ମୋର୍ ଭୋଟ ଦେଲେ ମୋର୍ ଡ୍ୟୁଟି ସରିଗଲା, ମୋର୍ ଭୋଟରେ ମୋର୍ ବି ଭାଗ୍ୟ ପରିବର୍ତ୍ତନ ହେବା, ମୋର୍ ବି ଜାତି ହଟିଯିବା, ମୋର୍ ବି ଧର୍ମ ହଟିଯିବା, ମୋର୍ ନିକେ ମାନବବାଦ ଆସବା, ମୁଇଁ ଭଲ୍ ଖାଇମି, ଭଲ୍ ପିନ୍ଧମି, ଭଲ୍ ରହେମି, ମୋର୍ ଲାଗି ଘର୍ ବ୍ୟବସ୍ଥା ଅଛେ, ମୋର୍ ଲାଗି ରୋଜଗାର ବ୍ୟବସ୍ଥା ଅଛେ, ମୁଇଁ କେତେ ପାଠ ପଢ଼ମି ମତଲବ ନାଇଁନ, ମୁଇଁ କେତେ ଲେବର କାମ କରମି ମତଲବ ନାଇଁନ, କିନ୍ତୁ ସ୍ୱାଭିମାନ ସହିତ ଖାଇମି, ପିଇମି, ରହେମି। ମୁଇଁ ଯଦି ଶିକ୍ଷା ଅର୍ଜନ କରି ଯିମି, ମତେ ଟଙ୍କାଟେ ନାଇଁ ଲାଗେ, ଭଲ୍ ପଢୁଥିବାର ଅଛେ। ମୁଇଁ ଯଦି ଆପଣଙ୍କର ବେମାର ମେଡିକାଲକେ ଯିମି, ମତେ ଟଙ୍କାଟେ ନାଇଁ ଲାଗେ। ମୁଇଁ ଯଦି ଚାଷ କରି ଯିମି, ସବୁ ଚାଷର ବ୍ୟବସ୍ଥା ଆସବା। ମୁଇଁ ଯଦି ନାଲି ସାଫ କରି ଯିମି, ମୋର୍ ସବୁ କିଛି ବ୍ୟବସ୍ଥା ହେବା। ଆଜି ଭାରତବର୍ଷରେ ଚାରଟା ହିରୋ ଆଏ, ଆପଣ ଆଜି ତକ୍ ସେ ଚାରଟା ହିରୋକେ ଉପଯୁକ୍ତ ସମ୍ମାନ ଦେଇ ପାରଲା ନା ଭଲ ଆଜ୍ଞା? ଆପଣ ଚତୁର୍ଥ ସ୍ତମ୍ଭ ହିସାବରେ ସେ ଚାରଟା ହିରୋ କିଏ କହୁନ୍ ତ? ଯଦି କୁହାଯିବା ବେଲେ ଗୁଟେ ହେଲା ସଫାଇ କର୍ମଚାରୀ, ଆଉ ଗୁଟେ ହେଲା କିଷାନ, ଆଉ ଗୁଟେ ହେଲା ଯେନ୍ଟା କି ଯବାନ, ଆଉ ଗୁଟେକୁ କାହାକୁ କୁହାଯିବା? ଆପଣଙ୍କର ମାଇଣ୍ଡରେ କେନ୍ଟା ଚାଲୁଛେ ଯେ ଆଇଡିଆ? ଭାରତ ବର୍ଷକେ ସାଫ ସୁତୁରା ରଖବାର୍ ଥି ଯେନ୍ ସମାଜ ବଡ ଭୂମିକା କରିଛେ, ସେ ସମାଜ ସଫେଇ କର୍ମଚାରୀ, ଯାହାଙ୍କୁ ମେହେନ୍ତର କହୁଛୁ, ଘାସି କହୁଛୁ, ଆଜି ତକ୍ ତାହାଙ୍କୁ ଫୁଲତୋଡ଼ାଟେ ଆମେ ଦେବାର ଚେଷ୍ଟା କଲାନ? ଆପଣ 5:30 ବଜେ ଯଦି ଆସବେ, 5:30ରୁ 7:30 ତକ୍ ଯଦି ବୁର୍ଲାକେ ଆସବେ, ମୁଇଁ ମୋର୍ କଥା ନାଇଁ କହେଁ, ସେ ସମାଜ ଝାଡୁ ମାରୁଥିସନ୍, ତାହାଙ୍କୁ ଚାହା ପିଆସି, ହୁଏତ ମୁଇଁ କୋଟିପତି ନୁହେଁ। ଆମେ ତୃତୀୟରେ କୌଣସି ଯବାନ, ଆଜି ବି ମୋର୍ ସାଙ୍ଗେ ଡକ୍ଟର ସୁଶୀଲ ମେହେର ସାର୍ ଜଣେ ଯବାନ ଥିଲେ, ମୋର୍ ସାଙ୍ଗେ 10ଟା ଯବାନ ଅଛନ୍, କୃଷ୍ଣଚନ୍ଦ୍ର ସିନ୍ଦ୍ରିଆ କାରଗିଲ ଯୁଦ୍ଧରେ ଥିଲେ, ସେମାନଙ୍କୁ ବି ସମ୍ମାନିତ କରିଛୁ। ମୁଇଁ ନାଇଁ କହବାର୍ ଯେ ମୁଇଁ ସମ୍ମାନ ଦେଇକିରି ବଢ଼େଇ ଦଉଛେଁ। ସେଇ ଯବାନକୁ ଆମେ ସମ୍ମାନ ଦେବାରଟା ଉପଯୁକ୍ତ ସମ୍ମାନ, ମୁଇଁ ନାଇଁ କହବାର୍। ତୃତୀୟରେ ହେଲେ କାଣା? ଚାଷୀ, ଚାଷୀ ତୃତୀୟରେ। ଚତୁର୍ଥରେ ହେଲେ କିଏ? ଚତୁର୍ଥ ସ୍ତମ୍ଭ। ଚତୁର୍ଥ ସ୍ତମ୍ଭ ଯଦି ତାର ଇମାନଦାର ବି ନିଭେଇ ଦେବା, ଲେଜିସ୍ଲେସନ ବା ମନ୍ତ୍ରୀ ପରିଷଦ, ଏମଏଲଏ, ଏମପି କେନ୍ତା ଭାଗବେ? ଆଜି ଆପଣ ମତେ ପ୍ୟାଣ୍ଟ ସାର୍ଟ ପିନ୍ଧଉଛନ୍, ସମ୍ମାନ ଦଉଛନ୍, କାଣା ଛାଡ଼ବେ ଆପଣଙ୍କର ଉପରେ ନିର୍ଭର ଅଛେ। କାଲି ମତେ କେନ୍ ହିସାବରେ ଆପଣ ମୋର୍ ଆଇନାକେ ପରିବର୍ତ୍ତନ ଦେଖାବେ, ସେଟା ଆପଣଙ୍କର ଉପରେ ନିର୍ଭର କରୁଛେ। ଆପଣ ମତେ ପ୍ୟାଣ୍ଟ ସାର୍ଟ ପିନ୍ଧେଇକିରି କୋଟ୍ ବି ପିନ୍ଧେଇ ପାରନ୍, କାଲି ସକାଲେ ଆପଣ କପଡ଼ା ଲତା ଖୁଲେଇ ଦେଇ ପାରନ୍। କିନ୍ତୁ ଦିନକେ ଦିନ ଆର୍ ରାତକେ ରାତ କହେମା। ମୁଇଁ ଗୁଟେ ଜିନିଷ ଅପିଲ କରମି ମୁଇଁ ଭାରତର ନାଗରିକମାନଙ୍କୁ ଯେ ଆମେ ଜାତିରୁ, ଧର୍ମରୁ ଆଉ ପାର୍ଟିରୁ ଟିକେ ଦୂରେଇ ରହ। କୌଣସି ରାଜନୈତିକ ଦଲ କହି ନାଇଁ ପାରେ ଆଜିର ଦିନରେ ବି ଯେ ମୁଇଁ ଆଦର୍ଶବାଦୀ ଆର୍ ମୁଇଁ ଅମକାକେ ଗ୍ରହଣ ନାଇଁ କରେ, ଢିମକାକେ ଗ୍ରହଣ ନାଇଁ କରେ। କୌଣସି ଧର୍ମ ବାଲା କହି ନାଇଁ ପାରବାର୍ ଯେ ମୁଇଁ ଧର୍ମରେ ମୁଇଁ ମୋର୍ ଧର୍ମକେ ସମ୍ମାନରେ ବଞ୍ଚେଇ ପାରମି। ଆର୍ କୌଣସି ଜାତି ବାଲା ବି କହି ନାଇଁ ପାରବାର୍ ଯେ ମୋର୍ ଜାତିକେ କାୟମ ରଖିକିରି ଆଗକେ ବଢ଼ାମି। ଗୁଟେ କଥା, ଆପଣ ଏତେ ମହାନ ସମାଜସେବୀ। ଆମେ ଅନେକ ସମାଜସେବୀକୁ ଦେଖିଛୁଁ, ସେମାନେ ସମାଜ ସେବା କରବାର୍ ସାଙ୍ଗେ ସାଙ୍ଗେ ରାଜନୀତି କ୍ଷେତ୍ରରେ ଆସିକରି ରାଜନୀତିରେ ବି ସମାଜ ସେବା କରସନ୍। ତ ଏନ୍ତା ବିଚାର ଆପଣଙ୍କର କେବେ ଆସିଛେ? ଆପଣ ଜାନିଥଉନ୍, ପ୍ରକୃତ ଯେନ୍ ଦିନ ଭୋଟର ବୁଝିଯିବେ, ଭୋଟ ଦେବାର ଅଧିକାର, ବାବା ସାହେବ ଆମ୍ବେଦକର ଯେନ୍ ମୂଲ୍ୟବାନ ସମ୍ପତ୍ତି ଦେଇଛନ୍, ଅରବ ଖରବ ସାଙ୍ଗେ ଘିନି ନା ପାରନ୍। ଆପଣଙ୍କୁ କହିଦେ, ଏ ଇଲେକ୍ସନରେ ବି ନିର୍ଦ୍ଦଳୀୟ ଜିତିଛନ୍, ତାଙ୍କର ଦମରେ ଜିତିଛନ୍। 2024ରେ ବଡ଼ରମ୍ବାରେ ଜିତିଛନ୍ ବିଜୟ କୁମାର ଦଳବେହେରା, ସେ ନିର୍ଦ୍ଦଳୀୟରେ ଜିତିଲେ। 2019ରେ ମକରନ୍ଦ ମୁଦୁଲି ଜିତିଛନ୍। ବଡ଼ ବଡ଼ ରାଜନୈତିକ ଦଳ, ବଡ଼ ବଡ଼ ରଥୀମାନେ ଥିଲେ, କୋଟି ଟଙ୍କା ଖର୍ଚ୍ଚା କଲା ପରେ ବି ନିର୍ଦ୍ଦଳୀୟ ଜିତିଲେ କି ନାଇଁ ଆଜ୍ଞା? ଜିତିଛନ୍। ସେମାନେ ବ୍ୟକ୍ତିତ୍ୱରେ ଜିତିଛନ୍। ତ ଯେନ୍ ଦିନ ଭୋଟର ବୁଝବା ଯେ ପ୍ରକୃତ ଝାଡୁଦାର ସମାଜରୁ ଇମାନଦାର ଜଣେକେ ଭୋଟ ଦେମି, ଆର୍ ସେ ଝାଡୁଦାର ସମାଜରୁ ଯେ ଇମାନଦାର କାମ କରୁଛେ, ସେ ରାଜନୀତିକେ ରୁଚି ରଖବାର କଥା। ଯେନ୍ ଦିନ ସାମାଜିକ କ୍ଷେତ୍ରରେ ଯେ ଭଲ୍ କାମ କରୁଛେ, ରୁଚି ରଖବାର କଥା, କଳା ସଂସ୍କୃତିରେ ଯେ ଭଲ୍ କାମ କରୁଛେ, ସେ ରୁଚି ରଖବାର କଥା। ଆର୍ ଯଦି ବି ରୁଚି ରଖିଥିବା ଆର୍ ରଖୁଛନ୍ ବି, କି ସମାଜସେବୀ ହଉ, ଦେଶର ଯବାନ ହଉ, ରିଟାୟାରମେଣ୍ଟ ହେଲା ପରେ, କି ଝାଡୁଦାର ହଉ, କି ପ୍ରେସ ଲାଇନ ହଉ, ସେମାନେ ତାଙ୍କର ଉପରେ ନିର୍ଭର କମ୍ କରବା। ଜନତା ଯେନ୍ ଦିନ ଭୋଟ ଯେନ୍ ଦଉଛନ୍, ଯେନ୍ ମାନେ ମୂଲ୍ୟବାନ ଭୋଟର ଉପଯୁକ୍ତ ବୁଝିକରି ଉପଯୁକ୍ତ ଲୋକକେ ତୁଇ ଖାଡ଼ା ହୋ। ଆଜି ତକ୍ ଆଜ୍ଞା କାଣା ହଉଛେ? ପାର୍ଟି ଟିକେଟ ଦଉଛେ। ଆଜି ତକ୍ ଜାତି ଟିକେଟ ନାଇଁ ଦେଇ, କି ଜନତା ଟିକେଟ ନାଇଁ ଦେଇ। ଆଜି ତକ୍ କିଏ ଟିକେଟ ଦେଇଛେ? ପାର୍ଟି, ଅମକା ପାର୍ଟିରେ ଅମକାକେ ମନୋନୀତ କଲୁ, ଗୁଟେ ଜିତୁଛେ, ବାକି ହାରୁଛନ୍। ଯେନ୍ ଦିନ ଇ ମାନବବାଦ ଜାତି ଟିକେଟ ଦେବା, ଏବେ ବି ପଶୁବାଦ ପାର୍ଟି ଟିକେଟ ଦଉଛେ। ଜଣେ ପରିଶ୍ରମ କରିଥିବା 4 ବର୍ଷ ଯେନ୍ ରାଜନୈତିକ ଦଳରେ ବି ହଉ, ଆର୍ 4 ମିନିଟ୍ରେ ତାର୍ ଟିକେଟ କାଟିକିରି ଜଣେକେ ଅଲଗା ପାର୍ଟିରୁ ଆଡଜଷ୍ଟ ହେଇକିରି ତାହାକେ ଆର୍ ୱା ୱା କରିକିରି ଜିତେଇ ଦେଲା ପରେ ସେ କାଣା କରବା? ସେ ତ ଡିପେଣ୍ଡେଣ୍ଟ ବଡି ଆଏ ନା। କିନ୍ତୁ ଜଣେ 4 ବର୍ଷ ପରିଶ୍ରମ କରିକି ସେ ପାର୍ଟି ଲାଗି ବି ତାର ବିତୃଷ୍ଣା ହେଲା, ଗୁଟେ ପାର୍ଟିର କଥା ନାଇଁ କହବାର୍, ସବୁ ପାର୍ଟିର କଥା କହୁଛେ। ତ ବ୍ୟକ୍ତିତ୍ୱର ଲଢ଼େଇ ହଉଛି, ବ୍ୟକ୍ତିତ୍ୱ। ମୁଇଁ ଆଜି ଆପଣଙ୍କୁ ଗୁଟେ କଥା କହୁଛେ, ଭଗବାନ ଗୌତମ ବୁଦ୍ଧ ରାଜା ଥିଲେ, ରାଜତନ୍ତ୍ରରେ କାଁ କରି କରି ନାଇଁ ପାରିଲେ? ରାଜତନ୍ତ୍ରରେ ଆପଣ ସର୍ବଜନକୁ ନ୍ୟାୟ ଦେଇ ନାଇଁ ପାରନ୍, ମାନବବାଦକେ ପରିଚୟ ଦେଇ ନାଇଁ ପାରନ୍। ହତ୍ୟା କରବେ, ମାରବେ, କାଟବେ। ଆଉ ଗଣତନ୍ତ୍ରରେ କାଗଜ କଲମରେ ମାନବବାଦକେ ଦେଇପାରବେ। ଗୁଟେ ବୟସ୍କ ଲୋକଟେ, ଏବେ ଧରୁନ୍ ପଦ୍ମଶ୍ରୀ ଡକ୍ଟର ଜିତେନ୍ଦ୍ର ହରିପାଲ, ଇ ଅଞ୍ଚଳର ଗୁଟେ ବଡ଼ ଗୌରବ, ସମ୍ବଲପୁରୀ ଭାଷା ସଂସ୍କୃତିକେ ବିଶ୍ୱ ଦରବାରରେ ପହଞ୍ଚେଇଥିବାର ତ ଗୁଟେ ଅନ୍ୟତମ। ଅନ୍ୟ ଅଛନ୍, ହଳଧର ନାଗ ସାର୍ ଅଛନ୍, ମିତ୍ରଭାନୁ ଗନ୍ତିଆ ଅଛନ୍, କୃଷ୍ଣା ପଟେଲ ଅଛନ୍, ଭାଗବତ ପ୍ରଧାନ ଅଛନ୍, ବିନୋଦ ପ୍ରସାଦ ସାର୍ ଅଛନ୍, ଅନେକ ଅନେକ ମହାନ ପଦ୍ମ ଆୱାର୍ଡି ଅଛନ୍। କିନ୍ତୁ ସେଇ ଭିତରେ ଗଣା ବୁଢ଼ା ଜିତେନ୍ଦ୍ର ହରିପାଲ ଦଳିତ ସମାଜରୁ ଯାଇକରି ଡକ୍ଟରେଟ୍, ସମ୍ବଲପୁରୀ ଭାଷା ସଂସ୍କୃତିର ବିଶ୍ୱ ଦରବାରରେ ପହଞ୍ଚେଇଥିବା ଲାଗି ଗୁଟେ ଅନ୍ୟତମ ଆଏ। ସେନ୍ତା ଭଳିଆ ଲୋକେ ରାଜ୍ୟସଭାକେ ପଠାବେ କେଁ? ସେନ୍ତା ଭଳିଆ ଲୋକେ ଆପଣଙ୍କର ଏମଏଲଏ, ଏମପି ଟିକେଟ ଦେବେ କେଁ କୌଣସି ପ୍ରମୁଖ ରାଜନୈତିକ ଦଳ? ନାଇଁ ଦିଅନ୍। କାଏଁ ସେ ଦେଲେ ପ୍ରଥମରେ ତାର ଜାତି ସମାଜ ଦେଖୁନ, କଳା ସଂସ୍କୃତିକୁ ସେ ନିଶ୍ଚୟ ସମ୍ମାନ ଦେବେ। କାଏଁ ସେ ଅଭାବ ଅନାଟନର ଗତି କଲା ଲୋକକୁ ଦରଦ ଜଣା ପଡ଼ୁଛି। ମାଟିରୁ ହୀରା ମୋତି ମାଣିକ ବାହାରସି ଆଜ୍ଞା, କିନ୍ତୁ ମାଟିକେ ଆମେ ମୂଲ୍ୟବାନ ନାଇଁ ବୋଲୁ। ତ ଭୋଟର ଧୀରେ ଧୀରେ ବୁଝବେ। ମୋର ବିଶ୍ୱାସ ଅଛି 2035 ତକ୍, 2035 ତକ୍ ନିଶ୍ଚୟ ଭାରତବର୍ଷ ଗୁଟେ ମାନବବାଦର ଦେଶ। ନାଇଁ, ମୋର କହେବାର ମାନେ, ମୁଇଁ ଆପଣଙ୍କୁ ପ୍ରଶ୍ନ କରିଥିଲି ଯେ ଆପଣ ସେ ଚିନ୍ତା କେବେ ରଖିଥିଲେ କେଁ ଯେ ମୁଇଁ ରାଜନୀତି କ୍ଷେତ୍ରରେ ଆସିକି ଏବେ ଯେନ୍ ସମାଜ ସେବା କରୁଛେଁ, ଆଉ ଟିକେ ଭଲ୍ କରି ହେଇପାରତା ବୋଲି? ମୁଇଁ ଇ ଚିନ୍ତା କରିଥିଲି ଯେ ଯେନ୍ ଯୁବପିଢ଼ି ମାନେ ଏବେ ତିଆର ହଉଛନ୍, ସେ ଯୁବପିଢ଼ି ମାନେ ରାଜନୀତିରେ ରୁଚି ରଖୁନ୍ ଆଉ ରାଜନୀତି କରବାର୍ ଲାଗି ତାଙ୍କର ବୁଥ୍ ମାନକୁ ଯାଉନ୍। ଆର୍ ସେ ବୁଥ୍ରେ ମୁଇଁ ଆଜି ଯେନ୍ ଷ୍ଟେଟ୍ ପ୍ରେସିଡେଣ୍ଟ ଅଛନ୍ ଆମର ଭୀମ୍ ଆର୍ମିର ଲଙ୍କେଶ ରାବଣ, ତାହାକେ ବି ମୁଇଁ ଆଡଭାଇସ୍ ଦେଇଥିଲି ଯେ ତୁମେ ତୁମର ବୁଥ୍ ମାନକୁ ଯୁଗ। ଆର୍ ଯଦି ବୁଥ୍ ମାନକୁ ଯୁଗବ, ଗୁଟେ ବୁଥ୍‌ରୁ ଗୁଟେ ଲୋକ୍ ଯଦି ତିଆର କରବ, ତୁମକୁ ବିଶ୍ୱ ହରେଇ ନାଇଁ ପାରେ। କୋଟି ଟଙ୍କା ଦେଲା ଲୋକ୍, ବଡ଼େ ବଡ଼େ ପାର୍ଟି ମିଶଲେ ବି ହରେଇ ନାଇଁ ପାରନ୍। ଆଉ ଯଦି ପ୍ରକୃତରେ ଯେ ରାଜନୀତି କରବାର୍ ଲାଗି ଚାହୁଁଛେ, ମୋର ଚଏସ୍ ପଶ୍ଚିମ ଓଡ଼ିଶାରେ ଦୁଇ ଜଣଙ୍କର ଅଛେ। ସେ ଦୁଇ ଜଣ ଯଦି ସତ୍ତାକେ ଆସବେ, ମୋର ବ୍ୟକ୍ତିଗତ ଇଟା ହୁଏତ ମୋର ଭୁଲ ବି ହେଇପାରେ ସେଥିରେ, କିନ୍ତୁ ମୁଇଁ ଭାବୁଛେଁ ଯେ ଦୁଇଟା ଏବେ ଯୁବପିଢ଼ି ଓଡ଼ିଶାରେ ବହୁତ ଷ୍ଟ୍ରଙ୍ଗ ହିସାବରେ ଚାଲିଛନ୍ ପଶ୍ଚିମ ଓଡ଼ିଶାରେ, ଆର୍ ପୂର୍ବ ଓଡ଼ିଶାରେ ବି ଦୁଇ ଚାରିଟା ଚାଲିଛନ୍। ପଶ୍ଚିମ ଓଡ଼ିଶା ସ୍ତରରୁ ସବୁଠୁ କମ୍ ଏଜ୍‌ର ହଉଛନ୍ ଲଙ୍କେଶ ରାବଣ, ଯେ କି ଗୁଟେ ୟୁଥ୍ ଟିମ୍‌କେ ନେଇକରି, କ୍ରିମ୍ ଟିମ୍‌କେ ନେଇକରି କାର୍ଯ୍ୟକ୍ରମ କରୁଛନ୍। କିନ୍ତୁ ମୁଇଁ କହେମି ଯେ ସେ ଯେନ୍ କାମ କରୁଛନ୍, ବାବା ସାହେବ ଆମ୍ବେଦକରଙ୍କର ସିଷ୍ଟମ ଭଳିଆ କାମ ମତେ ନାଇଁ ଲାଗବାର୍। ଯଦି ବାବା ସାହେବ ଆମ୍ବେଦକର ଭଳିଆ କାମ କରିଦେବେ ବୋଇଲେ ଚନ୍ଦ୍ରଶେଖର ଆଜାଦ ମେମ୍ବର ଅଫ୍ ପାର୍ଲାମେଣ୍ଟ ହେଲେ ହୁଏତ ଇଏ ଏମଏଲଏ ହେଇପାରବେ। ଯଦି ଏମଏଲଏ ହେଇପାରବେ, ସେଇ ଅଞ୍ଚଳର ଲୋକର ଦୁଃଖ ଅଧିକାଂଶ ଦୂର ହେବା ବୋଲିକିରି ମୋର ଗୁଟେ ମନ ଭିତରେ ଗୁଟେ ଆଶାଟେ ରହୁଛେ, ଯେହେତୁ ଯୁବପିଢ଼ି ତାହାକେ ନିସ୍ୱାର୍ଥପରରେ ସେବା ଦଉଛନ୍, ସହଯୋଗ କରୁଛନ୍ ଲାଗ୍ସି। ଆଉ ଜଣେ ଲବ ସୁନା, ଯେ କ୍ରିମ୍ ଆଏ, ୟୁଥ୍ ଆଏ, ଆଉ ଲବ ସୁନା ଗୁଟେ ଏଜୁକେଟେଡ୍ ଆଏ, ଜେଏନୟୁରେ ପଢ଼ିଛେ, ଶିକ୍ଷାରେ ତାହାକେ ଆର୍ଥିକରେ ଜ୍ଞାନରେ ତାହାକୁ ଲଢ଼େଇ କରବାର୍ ଲୋକ୍ ଓଡ଼ିଶାରେ ଅନେକ କମ୍ ଥିବେ। କିନ୍ତୁ ସେ ବି କହେମି ଯେ ତାର୍ ନିର୍ବାଚନ ମଣ୍ଡଳୀରେ ଗୁଟେ ଗୁଟେ ବୁଥକୁ ଯାଇକରି ପ୍ରଧାନମନ୍ତ୍ରୀ ଫଣ୍ଡସ୍, ଚିଫ୍ ମିନିଷ୍ଟର ରିଲିଫ ଫଣ୍ଡସ୍, ଅନ୍ୟାନ୍ୟ ଫଣ୍ଡସ୍, ସାମାଜିକ ସୁରକ୍ଷା ଫଣ୍ଡସରୁ ସେ ଲୋକଙ୍କୁ ସାହାଯ୍ୟ କରୁନ୍, ନୋ ଡାଉଟ୍ କରୁଥିବେ। ଆଉ ସେ ତାଙ୍କର ବୁଥକୁ ସମ୍ଭାଳୁନ୍। ଯଦି ଆଜି ଚନ୍ଦ୍ରଶେଖର ଆଜାଦ ଏମପି ଅଛନ୍ ଯେ ସାରା ଭାରତ ବର୍ଷରେ ଗୁଟେ ଏମପି ବହୁତ ବଡ଼ ଭାରି ପଡ଼ିଯାଇଛି।